ଜୟ ଜଗନ୍ନାଥ, ଜୟ ମା ସମଲେଇ। ଏବେ ମୁଇଁ ଅଛେଁ ପଇଚାରେ ଥିବା ସ୍ୱାମୀ ନାରାୟଣଙ୍କର ମନ୍ଦିରରେ। ବହୁତ ସୁନ୍ଦର ମନ୍ଦିର ଆଏ, ଯେନ୍ଟା କି ଗୁଜୁରାଟରେ ଅଛେ। ଆଗକେ ଭିଡିଓରେ ଦେଖମା କେନ୍ତା କରି ଆସିଥିଲି, ଆଉ ଇନେ କେନ୍ତା କରି ପହଞ୍ଚି ହେବା। ଆଉ ଭିଡିଓ ଭଲ୍ ଲାଗଲେ ଭିଡିଓ ଟିକେ ଲାଇକ୍ କରିଦେବେ, ଆଉ ଚ୍ୟାନେଲକେ ନୂଆ ଥିଲେ ସବସ୍କ୍ରାଇବ କରବେ। ଆଉ କେ କେ ଏନିକି ଆଇଛ ଯେ କମେଣ୍ଟରେ ଜଣାବ। ଇ ଜାଗାର ନାଁ ହଉଛେ ନୀଳକଣ୍ଠ ଧାମ, ଆଉ ଇଟା ହେଲା ମନ୍ଦିରକେ ଯିବାର ଗେଟଟା। ଏବେ ଅଛେଁ ନୀଳକଣ୍ଠ ଧାମରେ, ଆଉ ବଡ଼ୋଦରାନୁ ଆଇଲି ଦୁବଇକେ ବସ୍ ଥି, ଆଉ ଦୁବଇନୁ ବସ୍ ଥି ଆଇଲି ଶେଖବା ନିକେ, ଆଉ ଶେଖବାନୁ ଆଇଲି ଗୁଟେ ମେଜିକରେ। ଆଉ ଇଟା ରହେଲା ନୀଳକଣ୍ଠ ଧାମର ପୋଷ୍ଟର, ଆଉ ଇଟା ହଉଛେ ତାର ଗେଟଟା। ଆଉ ମତେ ଅଟୋ ବାଲା ମାନେ ସେ ଟ୍ୟାକ୍ସି ଆନିକିନା ଛାଡ଼ଲା। ଆଉ ଏନୁ ଚାଲି ଚାଲି ଗଲେ ଆଗକେ ଅଛେ ନୀଳକଣ୍ଠ ଧାମ। ଏ ସିଧା ଯାଇଛେ ନୀଳକଣ୍ଠ ଧାମକେ। ବହୁତ ସୁନ୍ଦର ଜିନିଷ ମାନେ ଅଛେ ଦେଖବାର୍ କେ। ଦେଖ, ଇଆଡ଼େ ନୀଳକଣ୍ଠ ଧାମ ଲେଖା ହେଇଛେ। ଆଉ ଇଟା ବଡ଼ୋଦରାନୁ ଆଇଛେ ମୁଇଁ ଇନକେ, ପଇଚା ବୋଲି ଜାଗାଟେ, ଇଟା ପଇଚାରେ ଅଛେ ନୀଳକଣ୍ଠ ଧାମ। ମାନେ ବସ୍ ର ଡାଇରେକ୍ଟ ସୁବିଧା ନାଇଁନ, ଦୁଇ ତିନ୍ ଜାଗା ବସ୍ ବଦଲିକରି ଆଇବାର ଅଛେ, ଦୁଇ ଜାଗା ମାନେ ଦୁଇଟା ବସ୍ ଆଉ ଗୁଟେ ଟ୍ୟାକ୍ସି, ତାପରେ ଯାକରି ଇନକେ ପହଞ୍ଚି ପାରିଛେ। ଇଆଡ଼େ ଦେଖ, କେତେ ସୁନ୍ଦର ସୁନ୍ଦର ଜିନିଷ ମାନେ ଅଛେ। ବଢ଼ିଆ ପାର୍କଟେ ବନା ହେଇଛେ ଇଟା। ମନ୍ଦିର ସାମନାରେ ହିଁ ପାର୍କିଂ ଅଛେ। ଦେଖ, ବଡ଼ଟେ, କେଡ଼େ ବଡ଼ ଜାଗା ଅଛି ପାର୍କିଂ, ବହୁତ ବଡ଼ ଜାଗା ଆଏ। ଆଉ ହେ ଯେନ୍ ବିଲ୍ଡିଂ ଦେଖୁଛ, ହେନ ରହେବାର ସୁବିଧା ଅଛେ, ତୀର୍ଥାଳୟମ୍ ଲେଖା ବି ହେଇଛେ। ହଁ, ଦେଖ, ଇଟା ତୀର୍ଥାଳୟମ୍ ଲେଖା ହେଇଛେ, ଆଉ ଇଟା ରହେବାର ସୁବିଧା ହେନ ବିଲ୍ଡିଂରେ ଅଛେ, ମାନେ ଆଇଲେ ଇନ ଷ୍ଟେ ବି କରିହେବା। ଇଟା ରହେଲା ମନ୍ଦିରଟା, ମାନେ ମନ୍ଦିରର ଗେଟଟା। ଆଉ ଇଆଡ଼େ ଅଛେ ଏଣ୍ଟ୍ରି ଗେଟ୍, ଆଉ ଆଗାଡ଼େ ମିଲବା ଟିକେଟ୍। ଆଉ ଇନ ଟିକେଟ୍ ମିଲସି, ଯାର ଦାମ ହଉଛେ 10 ଟଙ୍କା ମାତ୍ର। ଇନ 10 ଟଙ୍କା ଦେଇକରି ଟିକେଟ୍ ନେବ। ଇନ ଟିକେଟ୍ ଦେଖିକରି ଏଣ୍ଟ୍ରି କରବ, ଆଉ ଭିତରକେ ଯିବ। ଇ ସିଧା ରହେଲା ଏଟା ମେନ୍ ମନ୍ଦିରଟା। ଆଉ ଆଗକେ ଜାନମା ଭିଡିଓରେ ଇ ମନ୍ଦିର ଭିତରେ ଦର୍ଶନ କରବାର ସୁବିଧା କେନ୍ତା ରହିଛେ, ଆଉ ଇନ ଖାଇବାର ସୁବିଧା, ଆଉ ଇନ ରେଷ୍ଟ କରବାର ସୁବିଧା ଅଛେ, ସବୁ ଜାନମା ଭିଡିଓରେ ଆଗକେ। ତ ଭିଡିଓରେ ଆଗକେ ବନିକରି ଥାଉନ୍। ବହୁତ ବଢ଼ିଆ ଲାଗୁଛେ, ଦେଖବାର ଜାଗା ବହୁତଟେ ଅଛେ। ଟାଇମ ପାଇଲେ ଇନକେ ପକ୍କା ଆସବ ଯେବେ ହେଲେ। କେତେ ମନ୍ଦିର ଅଛେ ଭିତରେ ଯେ କାଣା କହେମି। ଇଆଡ଼େ ATM, ଭିତରେ ଦୁକାନ ମାନେ ଅଛେ। କୃଷ୍ଣ ଭଗବାନଙ୍କର ମୂର୍ତ୍ତି। ଇଆଡ଼େ କାମ ଚାଲିଛେ, ହେଥିର୍ ଲାଗି ମାନେ ବନ୍ଦ କରିଛନ୍, ନାହେଲେ ଇନ ପାନି ବାହାରସି। ଇଆଡ଼େ ଦେଖ, କେଡ଼େ ବଡ଼ କଲସଟେ ଯେ। ଭିତରେ ଖାଇବାର ସୁବିଧା ଅଛେ, ନୀଳକଣ୍ଠ ପ୍ରସାଦମ, ଏ ଭିତରେ ଖାଇ ହେବା। ଯୋଉ ଦେଖମା କେନ୍ତା କେନ୍ତା ସୁବିଧା ଅଛେ ଯେ। ଆଉ ଇଆଡ଼େ ଆଇସକ୍ରିମ ପାର୍ଲର ମାନେ ଅଛେ, ମାନେ ଚାହା, କଫି, ତମର ଚିପ୍ସ ହେଲା, ପାନି ବୋତଲ ସବୁର ସୁବିଧା ଅଛେ, ଖାଇବା ପିଇବା ବହୁତ ବଢ଼ିଆ ବନା ହେଇଛେ। ଇନୁ ଟୋକନ ନେବ, ଆଉ ହେଆଡ଼େ ଅଛେ ଭାତ, ମାନେ ଯଦି ମିଲ୍ ଖାଉଛ ବୋଇଲେ ହେଆଡ଼େ ଆନବ, ଇଆଡ଼େ ପାନି ପୁରୀ, ଦାବେଲି, ପାଓ ଭାଜି, ମାନେ ଇଟା କାଉଣ୍ଟର ମାନେ ଅଛେ, ତମେ ଯେନ୍ଟା ଖାଇବ ସେ କାଉଣ୍ଟର। ଇଆଡ଼େ ସାଉଥ ଇଣ୍ଡିଆନ, ଚାଇନିଜ, ମାନେ ମୁଇଁ ଇଡଲି ଖାଏମି ତ ସାଉଥ ଇଣ୍ଡିଆନ ଯାଉଛେ ଆନମି ଇଡଲି। ଇଟା ଇଡଲି ଦେଇଛେ 30 ଟଙ୍କାର ତିନିଟା। ଆଉ ଇନ ଏନ୍ତା ବସିକି ଖାଇବାର ସୁବିଧା ସବୁନ ଅଛେ। ପିଇବାର ପାନିର ଜାଗା ଜାଗା ସୁବିଧା ଅଛେ, ମାନେ ସୁବିଧା ବହୁତ କିଛି। ବିଶ୍ରାମ ସ୍ଥଳ ବି ନାଇନ, ରେଷ୍ଟ ବି କରି ପାରବ। ରେଷ୍ଟ ଏରିଆ ଇଟା ପୁରା ଏତେ ବନା ହେଇଛେ, ଫ୍ରିରେ। ଇଆଡ଼େ କୃଷ୍ଣ ଭଗବାନ ରାସଲୀଳା କରୁଥିଲେ, ଏଟା ବନା ହେଇଛେ। ଆଉ ଇଟା ରହେଲା ମନ୍ଦିରକେ ଢୁକବାର ରାସ୍ତା, ମାନେ ଭିତରକେ। ଦେଖ, ଶିବ ଭଗବାନ ତାଣ୍ଡବ କରୁଥିବାର ମୂର୍ତ୍ତି। ମାନେ କହିଲି ପରେ ତମେ ଯେତେ ଦେଖୁଛ ତମର ମନ ହିଁ ନାଇଁ ଭରେ ଏଠାନେ, ଏତ୍କି ବଢ଼ିଆ ବଢ଼ିଆ ଜିନିଷ ମାନେ ଅଛେ। ଆଉ ଯଦି ତମେ ଗୁଜୁରାଟ ଦ୍ୱାରକା ଆସୁଛ, ପୁରା ଟାଇମ ବାହାର କରିକି ଇଦି ଆସ। ଏଟା ରହେଲା ମନ୍ଦିରଟା। ଏଟା ରହେଲେ ଗରୁଡ଼ ଭଗବାନ। ସ୍ୱାମୀ ନାରାୟଣ ମନ୍ଦିର, ପୋଇଚା, ଗୁଜୁରାଟ। ଦେଖ, କେତେ ସୁନ୍ଦର ଲାଗୁଛେ। ଜୟ ସ୍ୱାମୀ ନାରାୟଣ। ଘଣ୍ଟା ରହିଛେ ଦେଖ ଇଆଡ଼େ। ୱାଓ। ଇଆଡ଼େ ରହେଲା ଗୋମୁଖ ସ୍ନାନ। ଆଉ ଇଟା ରହେଲା ନର୍ମଦା ନଦୀ, ମାନେ ନର୍ମଦା ନଦୀ ଖଣି ଅଛେ ଇଟା। ଯୋଉ ଆଗକେ ଯିମା, ଭଗବାନଙ୍କର ଦର୍ଶନ କର୍ମା। ଇ ଭିତରେ କରି ଆଗକେ ଯିବ ଭଗବାନଙ୍କର ଦର୍ଶନ ଲାଗି। ପ୍ରସାଦ ଦେଖ। ମନ୍ଦିରର ପାଉଁଛେ ଚଢୁନ୍ ସାର୍ ଇଆଡ଼େ ରହିଲେ ଗଣେଶ ଭଗବାନ। ଆଉ ଇଆଡ଼େ ରହିଲେ ଶିବ ଭଗବାନ। ହର ହର ମହାଦେବ। ଆଉ ଇଟା ରହିଲେ ସ୍ୱାମୀ ନାରାୟଣ ମନ୍ଦିରର ମେନ୍ ଏଣ୍ଟ୍ରାନ୍ସ, ମାନେ ମନ୍ଦିରର ମେନ୍ ଗେଟ୍। ଖାଲି ଦେଖୁଥା ବାଗିର୍ ଲାଗୁଛେ, ଯେତେ ଦେଖଲେ ବି। ଆଉ ଇଟା ରହିଲେ ଭଗବାନ। ଇଟା ହେଲେ ଲକ୍ଷ୍ମୀ ନାରାୟଣ। ଇଟା ରହେଲା ମେନ୍ ମନ୍ଦିର, ସ୍ୱାମୀ ନାରାୟଣ ମନ୍ଦିର। ଭଗବାନ ବିଷ୍ଣୁ ଆଉ ମାତା ଲକ୍ଷ୍ମୀ, ତାଙ୍କର ପ୍ରତିମା ଇନ ଅଛେ। ଆଉ ମନ୍ଦିରର ରାଇଟ୍ ସାଇଡରେ ରହେଲା ଇଟା ହନୁମାନଙ୍କର ମନ୍ଦିର। ଜୟ ହନୁମାନ। ମନ୍ଦିରର ଚାରିଆଡ଼େ ତମକୁ ଦେଖେଇ ଦଉଛେଁ, ଦେଖ କେନ୍ତା ଅଛେ ଯେ, ମାନେ ଏଟା ମନ୍ଦିର ଉପରେ ଅଛେ। ଚାରିଆଡ଼େ ଦେଖ କେନ୍ତା ବନା ହେଇଛେ, ଶିବଲିଙ୍ଗ ଉପରେ ପାଏନ୍ ପଡୁଛେ, ଭାଉରେ ମନ୍ଦିର। ବହୁତ ସୁନ୍ଦର ଲାଗୁଛେ ଭାଇ, ବହୁତ ସୁନ୍ଦର। କହିଲି ପରେ ଯେ ବି ବନେଇଛେ ନା, ଏତ୍କି ଭାବିକରି ବନେଇଛେ ଜାଗାଟା। ଆଉ ଇନୁ ତ ଯା ବାଗି ନାଇଁ ଲାଗବାର୍, ଏତେ ବଢ଼ିଆ ଲାଗୁଛେ ଯେ। ଦେଖ। କେତେଟା ମନ୍ଦିର ଅଛେ ଯେ। ଏଟା ହେଲା ମେନ୍ ମନ୍ଦିରଟା। ର ଆଉ ଅଛେ, ନୁଏ ଭାଉଁରୀ ନୁଏ ବୁଲେ ମୁଇଁ, ମାନେ ରାଉଣ୍ଡ ନୁଏ ଭାଇ, ଗୁଟେ ରାଉଣ୍ଡ। ଦେଖଲ, କାଣା କହେମି ଆଉ, ତମେ ନିଜେ ହିଁ କମେଣ୍ଟରେ କହ କେନ୍ତା ଲାଗୁଛେ ଯେ। ଏଟା ଗାଧବାର୍ ଲାଗି ଗୋମୁଖ ବନା ହେଇଛେ ଏନ୍ତା। ଦେଖ। ଇନ ସବେ ଗାଧୁଛନ୍ ବି। ମନ୍ଦିରର ଲେଫ୍ଟ ସାଇଡରେ ଅଛେ ବାଲ ସ୍ୱରୂପ ଶ୍ରୀ ଘନଶ୍ୟାମ ଲାଲା ମାନେ କୃଷ୍ଣ ଭଗବାନଙ୍କର ଛୋଟ ବେଲର ମୂର୍ତ୍ତି ଇନ ପୂଜା ପାଉଛନ୍। ଇଆଡ଼େ ରହିଲେ ଶ୍ରୀମଦ୍ ରାମାନୁଚାର୍ଯ୍ୟ। ଆଉ ଇଆଡ଼େ ଶ୍ରୀ ରାମାନନ୍ଦ ସ୍ୱାମୀ। ଆଉ ଇନ ରହିଲେ ଆମର ବାଲଗୋପାଲ ଶ୍ରୀକୃଷ୍ଣ। ଇନ ରସି ଲାଗିଛେ, ଏନ୍ତା ଦୁଲେଇ ପାରବ ତାହାକୁ। ବହୁତ ଟେ ଖେଲନା ବି ତାହାକୁ ଦିଆ ହେଇଛେ। ଦେଖ କେନ୍ତା ସିନେରୀ ମାନେ ବନା ହେଇଛେ ଯେ। ଆଉ ଇଟା ରହିଲା ଛୋଟ ଛୋଟ ମନ୍ଦିର ମାନେ। ମନ୍ଦିର ଭିତରେ ବହୁତ ଟେ ମୂର୍ତ୍ତି ମାନେ ପୂଜା ପାଉଛନ୍। ଇଟା ରହିଲେ ଶ୍ରୀକୃଷ୍ଣ ଭଗବାନ। ଆଉ ଇଆଡ଼େ ଏନ୍ତା ଅଛେ। ସବୁ ମନ୍ଦିର ତ ମୁଇଁ ଦେଖେଇ ନାଇଁ ପାରେ, ଟାଇମ ହେଇଯିବା, ବହୁତ ଭିଡିଓ ଲମ୍ବା ହେଇଯିବା। ତମେ ନିଜେ ଯଦି କେବେ ଆସବାର୍ କେ ଚାହୁଁଛ, ଯଦି ନିଜେ କେବେ ଆଇଲ, ନିଜେ ଆସିକି ଦେଖିଦେବ, ବହୁତ ବଢ଼ିଆ ଜାଗା ଏ। ମାନେ ତମର ମନ ନାଇଁ ଭରେ, ଇନୁ ଯା ବାଗି ନାଇଁ ଲାଗେ ତ ବିଲକୁଲ ତ। ମାନେ ମତେ ତ କିଛି ବୋର ଲାଗବାନି, ହେତେ ବେଲୁ ଅଛେ ମୁଇଁ, 3 ଘଣ୍ଟା ହେଇଗଲାନ ମନ୍ଦିର ନ ଅଛେ ଯେ, ମାନେ ଏତେ ବଢ଼ିଆ ଲାଗୁଛେ, ନାଇଁ କହନ, ବହୁତ ବଢ଼ିଆ। ଆଉ ଭାଇ ମାନେ, ଯଦି ମୋର ଭିଡିଓ ଭଲ ଲାଗୁଥିବା, ଟିକେ ପ୍ଲିଜ ସବସ୍କ୍ରାଇବ କରିଦେବ, କାହେଲେ ତମର ଗୁଟେ ସବସ୍କ୍ରାଇବ ଲାଗି ମତେ ମୋଟିଭେସନ ମିଲବା, ମୁଇଁ ଏନ୍ତା ଆଗକେ ନୂଆ ନୂଆ ଭିଡିଓ ମାନେ ଆନି ପାରମି। ଆଉ ଲାଇକ୍ କରିଦେବ, ସେୟାର ବି କରିଦେବ। ଆଉ ମୋର ଭିଡିଓରେ ଯଦି କିଛି ଭୁଲ ଅଛେ, ମତେ କ୍ଷମା କରିଦେବ, କାହେଲେ ଯେ ମୁଇଁ ପହଲା ଭିଡିଓ ନୂଆ ନୂଆ ବନଉଛେଁ, ମତେ ବନାବାର ଏତ୍କି ଆଇଡିଆ ନାଇଁନ। ଯେନ୍ତା ଜାନୁଛେଁ ମୁଇଁ ସେଇ ହିସାବେ କରୁଛେଁ। ମୋର ଖାଲି ଇଣ୍ଟେନସନ ହେଲା କି ଲୋକକୁ ନୂଆ ନୂଆ ଜାଗା ଦେଖାମି। ସେ ତମେ ମାନେ ଦେଖ, ଆଉ କେନ୍ତା ଲାଗଲା ଯେ କମେଣ୍ଟରେ ବତାବ। ରହିଲି, ମୋର ଭିଡିଓରେ ଏତ୍କି ଏ। ଇଟା ସ୍ୱାମୀ ନାରାୟଣ ମନ୍ଦିର ଦେଖଲେ, କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ଆଉ ଚ୍ୟାନେଲକେ ତ ସବସ୍କ୍ରାଇବ କରିଦେବେ ଯେନ୍ତା କରି ହେଲେ ବି, କାହେଲେ ଏନ୍ତା ଆଗକେ ନୂଆ ନୂଆ ଭିଡିଓ ଦେଖି ପାରମା। ରହିଲି, ରାଧେ କୃଷ୍ଣ।